ଆମ୍ ବୁଢ଼ା ଦାଦା ଠାରୁ ଏତ୍କି ଆମ୍ ଠକି କର ଆଣସି, ଆଉ ଆମର୍ ଚୁଆଁଶାଲ୍ ପାଖେ ବସିକର ଖାଇସି। ସାବାସ୍। ଜୁହାର, ଜୟ ଜଗନ୍ନାଥ ଦାଦା ଭାଇ ନାନୀ ମନେ, ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ କେ। ସକାଲ ସକାଲ ଚୁଆଁଶାଲ୍ ନେ ଗାଧବାର୍ ମଜା କିଛି ଅଲଗା ଏ। ସେଟା ବି ଖରା ଦିନ। ବର୍ଷା କି ଶୀତ ଦିନ ହେଲେ ଗାଧବାଟା ବି କ୍ୱେଶ୍ଚିନ୍ ମାର୍କ ଏ। ଗାଧି ଗୁଧା କର ଆସି ଯେସି ଘର୍ କେ। ଆସିକର ପ୍ୟାଣ୍ଟ ସାର୍ଟ ପିନ୍ଧଲେ ହେଇଗଲା। ହେନ୍ତା ବି ମୁହଁରେ କିଛି ବି ନାଇଁ ଲଗା ହେଁ। ଆଇନା ଦେଖିକର ମୁହଁ ନେ ହାତ୍ ବୁଲେଇ କରି ହାତ୍ କେ ବାଲେ ନେ ସୁଆଁରି ଦେଲେ ସରଲା। ବାଏ, ଓକେ। ଇ ଖରା ଦିନ IPL season ଥିସି ଆଉ ଆମ୍ ର ସିଜନ। IPL ବି ଆଜି ଫାଇନାଲ ଅଛେ। ଯେ ମୁଇଁ ଖାଇ ଖାଇ ଯାଉଥିସି ଖେତ୍ କେ, ଯେ ଆଜି ବି ଆମ୍ ବୁଢ଼ା ଦଦା ଆମ୍ ଝରାଉଥିସି। ମୁଇଁ ହେଲେ ଛାଡ଼ବା ଲୋକ୍ କେଁ? ବିଲେଇର ସାମନାରେ ମାଛ୍ ଦେଖଲା ବାଗିର୍ ହେଇଛେ। ମୁଇଁ ବି ଗାଲି ସନେ ଯେତ୍କି ଖାଇବା କଥା ଖାଇଲି ଆଉ ଚାରଟା ଆମ୍ ଧରିକର ଆଣଲି। ଆଉ ଆମର୍ ଚୁଆଁ ପାଖେ ବସିକର ଓ କେଁଟା ତା ଯିନ୍ ହିସାବରେ ଖାଉଛେଁ ଯେ, ଗୁଟେ ଥର ଦେଖ ତ। ଆମ୍ ବି ଯିନ୍ ମିଠା ଲାଗୁଥିସି ଯେ ନି କହନା। ଗାଲି ଖାଉଛେଁ ବି, କିନ୍ତୁ ଆମ୍ ଖାଇବାଟା ନେଇ ଛାଡୁଛେଁ। ଯାହା ଆମ୍ ଖାଇ ଖାଇ ବି ରଡ୍ ନେଇ ଗଲା କେ, ଆସିକରି ବାସି ପଖାଲ ଖାଇସି। ତମେ ଖେରି ଜିନିଷ୍ ଯେତେ ଖାଅ, ପେଟ୍ ନେଇ ପୁରେ। ପେଟ୍ ପୁରବା ଲାଗି ବି ଭାତ୍ ପେଜ୍ ଖାଇବାକେ ପଡସି। ବାସି ପଖାଲ ଖାଇକରି ବାହାରସି ମାର୍କେଟ କିଛି ସାମାନ କିଣବାର୍ ଲାଗି। ତ ମିଲମା ପରବର୍ତ୍ତୀ ବ୍ଲଗ ରେ। Bye bye.